ସମସ୍ତ ପ୍ରିୟଜନକେ ସ୍ୱାଗତ ଜଣାଉଛେ ମାଇ ଡେଲି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲକୁ। ଦେଖ, ଆଜି ସଣ୍ଡେ ସ୍ପେଶାଲରେ ଆମର ହାତୀ ଗୋଟେ ବଢ଼ିଆ ଖାଇବାଟା ରାନ୍ଧିଛନ୍, ଦେଖୁଛ? ହାତୀ କେନ୍ତା ଖାନା ଖାଉଛନ୍। ତାଙ୍କେ ତରକାରୀ ରାନ୍ଧ ଭଲ ଲାଗେ, ସେ ପୁରା ସ୍ପେଶାଲ ତରକାରୀ ରାନ୍ଧିଛନ୍। ସେ ସ୍ପେଶାଲ ତରକାରୀ ନ କାଣା କାଣା ପକା ହେଇଛି କି ଆଲୁ, ସୋୟାବିନ୍ ଆଉ ପତରକୁବି। ତ ସେ କେନ୍ତା କରି ରାନ୍ଧିଛନ୍, ଚାଲ ଦେଖାମି। ମୁଇଁ ବଢ଼ା ବୁଢ଼ି କରିଦେଇଛେ ନା, ଯେହେତୁ ସେ ରାନ୍ଧବା ବେଲେ ଟିକେ ବ୍ୟସ୍ତ ଥିଲେ ତ ଶାଗ ପୋଡ଼େଇ ଦେଇଛନ୍। ତ କେନ୍ତା ଲାଗୁଛେ ଟିକେ ପଚରେଇ ଦେଖମା। ଶାଗ କେନ୍ତା ଲାଗୁଛେ? ବହୁତ ଟେଷ୍ଟ ଲାଗୁଛେ ବୋଲ, ଭାତ ବୁତି ସରେଇ ଦେଲେ ନା। ଏବେ ମୁଇଁ ବାଢ଼ିଛେ, ଦେଖି ପାରୁଛନ୍ ତ, ପୁରା ତ କଲା ହେଇଯାଇଛେ, କୁରକୁରା କରି ପୋଡ଼େଇ ଦେଇଛନ୍ ନା ଶାଗ। ପାଣି ପୁଣା ପକେଇ ଦେଇଛନ୍, ଦେଖି ପାରୁଛନ୍। ଏଇଟା ଆମର ପୁରା ଦେଶୀ ଥାଲି, ଆମର ଦେଶୀ ଥାଲିର ଦେଶୀ ଖାନା। ତ ଚାଲନ୍ ଚାଖି ଦେଖୁ କେନ୍ତା ରାନ୍ଧିଛନ୍ ମୋଟୁ। ନାଇଁ ଲାଗଲେ ମୋଟୁକେ ନାଇଁ ହୁରୁ ହୋ, ମୋଟୁକେ କାକେ ଝୁରମା ବିଜରା ଭଲଟା। ତ ଖାଇ ଦେଖୁ କେନ୍ତା ଲାଗୁଛେ ଖାଲି। ତ ଚାଲ ଟିକେ ବଡ଼ି ଟିକେ ଖାଇ ଦେଖୁ। ପୋଡ଼ା ଶାଗ ଭଲ୍ ଲାଗ୍ସି ଏକା କାକେ କେନ୍ତା ଯେ। ତ ଖାଇ ଦେଖୁ, ଦେଖି ପାରୁଛନ୍, ଟିକେ ଚାଖି ଦେଖୁ। ଚାଖି ଦେଖମା କେନ୍ତା ଲାଗୁଛେ। ହଁ, ଭଲ୍ ଲାଗୁଛେ ପୋଡ଼ା ଶାଗ୍ ବି। ଗୁଟେ ଗୁଟେ ପୋଡ଼ଲା ଶାଗ୍ ମାନେ ଖୁବ୍ ଭଲ୍ ଲାଗ୍ସି। ଆଉ ସତେ ସେ ମୋଟୁ ପୁରା ବଢ଼ିଆ ରାନ୍ଧସନ୍ ତରକାରୀ ଏ। ତ ତାଙ୍କର ଘର ନୁ ଆନିଥିଲେ, ଏଇଟା ହଉଛେ କେଶରୀ ଆମ୍, ଦେଖୁଛନ୍ ତ। ଖୁବ୍ ମିଠା ଆମ୍ ଏ। ତ ତାଙ୍କର ହାତର ତରକାରୀ ଖୁବ୍ ଭଲ୍ ଲାଗ୍ସି। ଯଦି ଆପଣମାନକେ ଦରକାର ତାହେଲେ କମେଣ୍ଟ କରନ୍ ଆଉ ଆମର୍ ରୁମ୍କେ ଆସନ୍। ଆଉ ମୋଟୁ ଭାଇ ରାନ୍ଧବେ ଆରେ ତରକାରୀ, ତାଙ୍କର ହାତ ସ୍ପେଶାଲ ତରକାରୀ ଖିଲାବେ। ଯଦି ଆପଣମାନକେ ଆମର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ, ଆମର୍ ଚ୍ୟାନେଲକେ ଲାଇକ୍, କମେଣ୍ଟ ଏବଂ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ସମସ୍ତଙ୍କୁ ପୁଣି ଥରେ ହୃଦୟର ସହିତ ଧନ୍ୟବାଦ ଜଣାଉଛି। ଧନ୍ୟବାଦ।